ଗାଡ଼ି ଦେଖ, ଇନ ହିଁ ଗାଡ଼ିର ପାର୍କିଂ ଲାଗୁଛେ, ଦେଖି କେନ୍ତା ଭିଡ଼ିଓ ସେ ଦେଖ। ଜୟ ମା ସମଲେଇ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ମୋର ଗୋଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍‌ରେ। ଆଉ ଇ ବ୍ଲଗ୍‌ରେ ଆମେ ଯାଉଛୁ ବେନୁଆ ଧସ୍, ଯେନ୍ଟା କି ଆମେ ନେକ୍ସଟ ବ୍ଲଗ୍‌ରେ ଆପଣମାନେ ଦେଖିଛନ୍ ସୁନାଦେଇ ଯାତ୍ରାର ବ୍ଲଗ୍। ଏବେ ଆମେ ବାହାରି ପଡ଼ିଛୁ, ଆର୍ ଭିଡ଼ ଦେଖ କେତେ ଅଛନ୍ ଯେ ଭାଇ, ମାନେ ଖତରନାକ ଭିଡ଼। ତ ଏଇ ଭିଡ଼ରେ ଆମେ ଏବେ ବାହାରି ପଡ଼ସୁଁ ବେନିଆ ଧସ୍ ଯିବା ଲାଗି। ଆଉ ଚାଲ ଏବେ ଯିମା ଆମେ ବେନିଆ ଧସ୍। ଲୋକମାନେ ତ ଏବେ ଛତର୍ ଦେଖବା ଲାଗି ଯାଉଛନ୍, ତାହେଲେ ଭିଡ଼ ଦେଖୁଛ ତ। କିନ୍ତୁ ଏବେ ବେନିଆ ଧସ୍ ଯିମା, ଚାଲ ବୁଲମା, ଏନ୍ଜୟ କର୍ମା, ଡ୍ରୋନ୍ ସଟ୍ ବି ଦେଖାମା, ଚାଲ। ଆମେ ପହଞ୍ଚିଛୁ ବେନିଆ ଧସ୍। ଆଉ ବେନିଆ ଧସ୍‌ରେ ଦେଖ ଗାଡ଼ି ମାନେ କେତେ ଲାଗିଛେ ଖାଲି ଆଜି ମା ସୁନାଦେଇ ଛତର୍ ଯାତ୍ରା ବୋଲି। ଦେଖ କେତେ ଗାଡ଼ି। ଆଉ ଏଥିର୍ ବ୍ଲଗ୍ ଅଛେ ମୋର ଏକ୍ସଟ୍ରା, ଦେଖି ପକାବ, ଯେନ କି ବିଲକୁଲ ଭିଡ଼ ନି, ଖାଲି ଆମେ ମାନେ ନିଜେ ଆସିଥିନୁ ଏତ୍କି ବେଲେ। ଏବେ କେତେ ଭିଡ଼। ତ ଚାଲ ଏବେ ଯିମା ଆମେ। ଆଉ ଭାଇ, ଏ ପ୍ରକାର ଭିଡ଼ ଅଛେ ରାସ୍ତାରେ ନା, ନାଇଁ କହ। ଆଉ ମୁନିଷ ଭାଇ ନାଇଁ ଲାଗବାର କେଁ ହେଲେ ପୁରା ଧୁଇଲ, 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 ଧୁଇଲ। ତ ଜେ ଆର୍ ଦାଦା ଆଗେ ଗଲେନ, ମୁଇଁ ଆକ୍ଚୁଆଲି ପଛଆଡ଼େ ଯାଉଛେଁ। ଚାଲ, ଆଜି ଭିଡ଼ ହେବେ ଏଖା, ବହୁତ ଭିଡ଼ ଅଛନ୍ ପୁରା। ଦେଖ। ସେଠି ଜେ ଆର୍ ଦାଦା କିନାରେ ଗଲେ ଦେଖୁଛେଁ, ଏଆଡ଼େ ଏଖା ଯାଇଛନ୍। ବାକି ଇ ପ୍ରକାର ଭିଉ ଅଛେ ନା, ପାନି ଟିକେ କମ୍ ଆସୁଥିବା ଏବେ। ଆଉ ଆମେ ଯେତେବେଲେ ଆସିଥିନୁ, ହେତେବେଲେ ପାନି ପୁରା ମସ୍ତ ଆସୁଥିଲା। ଆଉ କେନ୍ କେନ୍ ଜାଗାରେ କାଣା କରିଛନ୍, ଏଟା ବି ଦେଖେଇ ଦଉଛେଁ। ଦେଖ, ହେଲେ ଆମେ ଯେତେବେଲେ ଆସିଥିନୁ ନା, ମୁଇଁ ଇନ ଆମେ ମାନେ ଜୁଏ ଧରିକରି ମ୍ୟାଗି ବନେଇଥିନୁ। ଅଛେ ତାଲି ଏବେ ତାଲି, ଯେନ୍ଟା କି ଇନ ହିଁ ମ୍ୟାଗି ବନେଇଥିନୁ, ଇନ ଫଟୋ ଫୁଟେଜ ଅଛେ, ଦେଖି ପକାହ। ଆଉ ଜେ ଆର୍ ଦାଦା, ବୁଝୁଛ କି ନି? ଚલો, ତ ଫାଇନାଲି ପହଞ୍ଚି ଯାଇଛୁ ଆକ୍ଚୁଆଲି ଆମେ ଏବେ, ଯେନ୍ଟା କି ବେନିଆ ଧସ୍, ଆମର୍ ନୂଆପଡ଼ାରେ ଅଛେ ଗୋଧସ୍, ବେନିଆ ଧସ୍, ଖରଲ ଧସ୍, ଯେନ୍ଟା କି ସୁନାବେଡ଼ା ସାଞ୍ଚୁରୀରେ ଆସୁଛି, ସୁନାବେଡ଼ା ଅଭୟାରଣ୍ୟରେ। ଆଉ ଆଜି ତ ଲୋକ ବହୁତ ଭିଡ଼ ଅଛନ୍ ବୋଲେନ, ସେଦିନ ତ କେହି ନି ଥି। ବାକି ଚାଲ, ଦେଖ, ଆମେ ଫାଇନାଲି ଡେଷ୍ଟିନେସନ୍ ଭିଉ ଆର୍ ଏନ୍ଜୟ କର୍ମା। ଏବେ କ୍ଲାଇମେଟ୍ ବି ଭଲ୍ ଅଛେ, ପୁରା ସଫା ଅଛେ ଭାଇ, ଖରା ଟିକେ ଟିକେ କରୁଛେ। Sure, sure, sure. ଆଉ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଦର୍ଶନ କରି କରି ଆସ୍ଲ ନ? ନାଇଁ, ଏବେ ବର୍ତ୍ତମାନ ଯିମା। ଯିବ? ଆମେ ଫିରୁଛୁଁ ଯେନ୍ ପୁରା ଯେତେ ଭିଡ଼ ନି କହ, ପୁରା ମୁସ୍କିଲ ହେ ପୁରା। ତମକେ 2-3 ଘଣ୍ଟା ଲାଗିଯିବା ଇନୁ ହେ ତକ୍ ଯିବା ତକ୍। ଆଜି ବହୁତ ଭିଡ଼ ଅଛନ୍ କି ନି, ବାକି ଖୁସ୍ ଲାଗଲା ଯାହା ବି ହଉ। ଫାଇନାଲି ଦେଖି ପାରୁଥିବ ଭିଉ, ଯେନ୍ଟା କି ଆକ୍ଚୁଆଲି ଅଷାଢ଼ ମାସରେ ଏବେ ଟିକେ ପାଣି କମ୍ ଆସୁଛି। ଯେତେବେଳେ ମୁଇଁ ଆସିଥିଲି, ସେତେବେଳେ କିଏ ବି ତ ଆସିନଥିଲେ, ବେଲେ ଖାଲି ଥିଲା ଜାଗା ପୁରା, ଉପରୁ ପୁରା ପାଣି ଆସୁଥିଲା ପୁରା। ଭିଉ ଦେଖି ପାରୁଥିବ, ଏବେ ପୁରା ସାଦା ହଉଛେ, ମାନେ ଗୋଟେ ଖାଲି ସେ ନାଲରେ ଆସୁଛି, କିନ୍ତୁ ଏତେବେଲେ ହେନ ଠିଆ ଉଠବାଟା ମୁସ୍କିଲ ଥିଲା, ପୁରା ଖାଲି ନି ଥିଲା ଜାଗା, ଏତେ ପାନି ଆସୁଥିଲା। ହଁ, ପୁରା ବହୁତ ପୁରା ଆଜି ଲୋକ ବି ଏନ୍ତା ଅଛନ୍। ଚାલો, thank you. ଭଲ ଅଛ ତ? କେନ୍? ଓହୋ, ଚାલો, ଦର୍ଶନ କରି ଫିରଲ ନା ତ? All the best. ହଁ, ଫେରନୁ ନା ବାକି ଖତରା ବି ଅଛେ, ଚାଲ ଏନ୍ଜୟ କର। ବାକି ଆକ୍ଚୁଆଲି ମୁଇଁ ଅଷାଢ଼ ମାସରେ ଆସିଥିଲି କି ନି, ପୁରା ହେ ପୁରେ ପାଣି ଆସୁଥିଲା ପୁରା ଏଟା। ମାନେ ପଥର ଉପରେ ଠିଆ ଉଠବାଟା ମୁସ୍କିଲ ହେ, ମାନେ ନାଇଁ ପାର, ଆଜି ଠିଆ ଉଠୁଛନ୍, ଏତ୍କି ଠିଆ ଉଠି ନି ହଉଥି। ଏବେ ପାଏନ୍ କମ୍ ଅଛେ, ଲୋକ୍ ତଲକେ ବି ଯାଇଛନ୍ ଦେଖୁଛ ତ। ଏ କୁହାଯାଏସି ବେନିଆ ଧସ୍। ଆଉ ଖରଲ ଧସ୍ ତ ପୁରା ବହୁତ ବଡ଼ ଅଛେ, ଯେନ୍ କେ ଯିମା କେନ୍ ଯେ କହି ନି ପାରେ। ବାକି ବେନିଆ ଧସ୍‌ରେ ଆଜି ଭିଡ଼ ରହିବ। ବହୁତ ପୁରା। ଏନ ବି ଅଛନ୍, କେତେ ଛୋଟ ଛୋଟ ଦିଶୁଛନ୍ ନାଇଁ। ଆଉ ସିଆଡ଼େ ବି ଅଛନ୍। ତ ଆପଣମାନେ ଭିଉ ଦେଖିଲେ, ଏବେ ଯିମା ଆକ୍ଚୁଆଲି ଆମେ ପାଏନ୍ ପାଖ୍‌କେ। ଆଉ ଜେ ଆର୍ ଦାଦା ତ ଗଲେନ, ସୁଶାନ୍ତ ଦାଦା। ମୁଇଁ ଏବେ ଯାଉଛେଁ ଫିଲହାଲ। ବାକି ଲୋକ୍ ଆଜି ଭିଡ଼ ଅଛନ୍, ଭଲ୍ ଲାଗୁଛେ। ମୌସମ ବି ଠିକ୍ ଅଛେ ବୁଲବା ଲାଗି। ବାକି ନାଇଁ କହ, ଯେନ୍ ପ୍ରକାର ଧୂଲି ଉଡୁଛେ ରେ ଭାଇ, ପୁରା ମେକଅପ୍ ହେଇଯିବା ମଣିଷ, ବୁଝିଲ କି ନି? ପୁରା ୱେଷ୍ଟ ଇଣ୍ଡିଜ୍ ନୁ ଆସିଛେ ବଲବ। ନିଜକେ ଏନ୍ତା ଲାଗୁଛେ, ପୁରା ବହୁତ ଧୂଲି ଉଡୁଛେ ଆଜି। ସବୁଆଡ଼େ ଲୋକ୍ ଅଛନ୍ ପୁରା। ତଲକେ ଯିବାର୍ ଲାଗି ରାସ୍ତା ଅଛେ, ଆକ୍ଚୁଆଲି ସିଢ଼ି ବନାଇଛେ ଏବେ। ଆଗେ ତ ନି ଥାଇ, ବର୍ଷେ ଏକା ବନେଇଛନ୍, ଖରା ମାସ ଆଡ଼େ। ଯିମା। ଯେ ବି ଆସବେ ସିଢ଼ିରେ ଆରାମସେ ଉତରି କରି ତଲକେ ଯାଇପାରବେ। ଯେତେ ବି ମା'ଙ୍କର ପାଖେ ବଲି ପଡ଼ଲା, ସେଟା ଆନିକରି ଇନ ରୋଷେଇ କରୁଛନ୍ ଲୋକମାନେ। ଦେଖ, ପୁରା ଜାଗା ନି ମିଲେ, ପୁରା ହେତେ ଲୋକ୍ ଆଇଛନ୍, ବୁଝିଲେ। ଆଉ ଇନୁ ରାସ୍ତା ଅଛେ ଦେଖ, ଯେନେ କି ଆରାମରେ ତୁମେ ନିଜେ ଉତରି କରି ଯାଇ ପାରବ। ଆର୍ ତଲେ ଦେଖୁଛ ତ ଲୋକ୍ ଦେଖ। ଆଉ ପିକନିକ୍ ସ୍ପଟ୍ ବି ହେ। ଆଉ ଜାନୁଆରୀ ଫେବୃଆରୀ ସବସେ ଭିଡ଼ ବେଲେ ଇ ଦିନେ ଏକା ହେସି, ଯେନ୍ଟା କି ସୁନାଦେଇ ଯାତ୍ରା, ଛତର ଯାତ୍ରାରେ ଏକା ଭିଡ଼ ହେସି। କେଁ ସମସ୍ତେ ଲୋକ୍ ଆସନ୍ ପହେଲା ମା ସୁନାଦେଇଙ୍କର ଦର୍ଶନ କରବାର୍ ସାଙ୍ଗେ ସାଙ୍ଗେ, ତାର୍ ସାଙ୍ଗେ ସାଙ୍ଗେ ଆସିକରି ୱାଟରଫଲ୍ ବୁଲି କରି ଯିବାର ଗୋଟେ ଅଲଗା ପ୍ରକାର ମଜା। ଯେନ୍ମାନେ ନି ଆସିରେ ଏ ପର୍ଯ୍ୟନ୍ତ ଆସନ୍। ଅଷାଢ଼ ମାସେ ତ ସବୁ ପାନି ଥିଲା, ଇନୁ ସେ ତକ୍ ପୁରା ପାନି ଥିଲା ଯେତେବେଲେ ମୁଇଁ ଆସିଥିଲି। ଦେଖ, ଚଲୋ ଯିମା। ଦାଦା କେନ୍ ଆଡ଼େ ଗଲେ ରେ ବୁଆ, ଦାଦା ଦିଶବାନି। ଲୋକ୍ ଗାଧବା ଲୋକ୍ ଗାଧୁଛନ୍ ବି। ଆଉ ଇଏ ଦେଖ ଭାଇ, କେନ୍ ପ୍ରକାର ଅଛେ। ଯେ ଦାଦା କେନ୍ ଆଡ଼େ ଗଲେ ମୁଇଁ ଦେଖି ବି ନି ପାରୁଛେଁ। ବାକି ଇନ ଯଦି ଯିଏ ଗୋଡ଼ ଗୁଡ଼ା ପକେଇଦେଲା କି ହେନକେ ଗଲା ବେଲେ ତଲେ ନ ଭାଇ, ମୁସ୍କିଲ ଆର୍ ଫିରବାଟା। ଦେଖ। ଦେଖ, ଇନୁ ମାନେ ଅଷାଢ଼ ମାସରେ ଇନକେ ଆସି ନି ପାର ପୁରା। ଏରେ ମୁଇଁ ହେନକେ ଆସିଥିନି ଲାଷ୍ଟ, ଇନକେ ଆସି ନି ପାର। ପାନିର ସ୍ରୋତ ଦେଖ କେନ୍ ପ୍ରକାରେ ଆସୁଛେ। ଆଉ ଏବେ ବି କଣ୍ଟିନ୍ୟୁ ପାନି ଆସୁଥିସି, ଏଟା ବି ଭଲ୍ ଲାଗ୍ସି। ଆର୍ ତଲ୍କେ ଦେଖ, ଆଉ ଇଆଡ଼ର ନେଚର ତ ଭାଇ ଯେନ୍ ପ୍ରକାର ନେଚର ଅଛେ ଦେଖ, କେତେ ସୁନ୍ଦର ନେଚର। ପୁରା ହାୱା ବି ହାଲକା ହାଲକା ଆସୁଛେ ବେଲେ ମସ୍ତ ଲାଗୁଛେ ପୁରା ରିଆଲିଟି, ଯେନ୍ଟା କି ପ୍ରକୃତିର ଗନ୍ତାଘର କହେଲେ ନି ସରେ। ବହୁତ ବଢ଼ିଆ ନେଚର ଭିତରେ ଅଛେ ଆମର ସୁନାବେଡ଼ା ଅଭୟାରଣ୍ୟ, ଯେନ୍ଟା କି ମନ ଭରି ଦେସି ଦେଖବାକେ। ସମାଗମ ଦେଖ, କେତେ ଭକ୍ତ ଆସିଥିଲେ ଆଉ କେତେ ନେଚର ଲଭର ଆସିଛନ୍, ଯେନ୍ମାନେ କି ଏବେ ବି ମସ୍ତ ବୁଲୁଛନ୍। ସନ୍ଧ୍ୟା ପର୍ଯ୍ୟନ୍ତ ଇନ ଭିଡ଼ ହେବା ତ 12 ବାଜିଛେ। ଆଉ ଦାଦା, କେନ୍ତା ଲାଗୁଛେ ଆଜି ଆମର ନୂଆପଡ଼ାକେ ଆସିକରି, ଯେନ୍ କି ସୁନାବେଡ଼ାକେ ଆସିକରି ଆମର ବେନିଆ ଧସ୍ରେ? ବେନିଆ ଧସ୍ଟା ମୁଇଁ କେଭେ ନାଇଁ ଦେଖିଥି, କିନ୍ତୁ ମୋର ଗୁଟେ ଇଚ୍ଛାଟେ ଥିଲା ବେନିଆ ଧସ୍ ହେବାର୍ ଲାଗି, ଖାଲି ଶୁନିଥିଲି। କିନ୍ତୁ ଯେତ୍କି ବର୍ଣ୍ଣନା କରିଥିଲେ ବେନିଆ ଧସ୍ର ପରିବେଶ ବିଷୟରେ, କିନ୍ତୁ ପ୍ରକୃତରେ ଇନକେ ଆଏଲା ପରେ ଜାନବାର୍କେ ପାଇଲୁ ଯେ ସେ ବର୍ଣ୍ଣନାଟା ବହୁତ କମ୍ ହେଇଯାଇଛେ ଆଉ ବହୁତ ସୁନ୍ଦର ଜାଗା ହେଇଛେ ବେନିଆ ଧସ୍ଟା। ଆଉ ଯେନ୍ମାନେ ବି ନାଇଁ ଦେଖବାର୍, ତାହେଲେ ନିଶ୍ଚିତ ଭାବେ ଥରେ ଭିଜିଟ୍ କରୁନ୍। ନୂଆପଡ଼ା ଜିଲ୍ଲାର ପ୍ରାକୃତିକ ପରିବେଶରେ ଭରପୁର ଗୋଟେ ବହୁତ ସୁନ୍ଦର ଜାଗା ଆମର ବେନିଆ ଧସ୍କେ, ନିଶ୍ଚିତ ଭାବେ ଭଲ ଲାଗ୍ବା। ସିଓର, ଦାଦା ବି କହୁଛନ୍ ଯେନ୍ଟା ବୁଲିକରି ଯେନ୍ମାନେ ଥରେ ନି ଆସିପାରେ, ଆକ୍ଚୁଆଲି ଆସନ୍, ମନକେ ମୋହି ନେବା, ଦିଲକେ ଘିନି ନେବା, ଯେନ୍ଟା ଆମର ନୂଆପଡ଼ା ସାଞ୍ଚୁଆରୀ। ବହୁତ ବଢ଼ିଆ ଅଛେ। ଦେଖ, ସୁନ୍ଦରତା ପ୍ରକୃତି ଭିତରେ ଭରି ରହିଛେ ବେନିଆର। ସିଢ଼ିରେ ଚଢ଼ି ଚଢ଼ି ଉପରକେ, ତଲକେ ଯାଇଥିନୁ, ଉପର ଆସୁଛୁ ଆମେ। 12 घंटा लगा भाई। 3 बजे चालू किया, रात 3 बजे पहुंचे। ବହୁତ ବଢ଼ିଆ। ଲୋକ୍ ଦେଖୁଛ ତ କେତେ ନି କେତେ। ଆଉ ଏବେ ଟିକେ ମୁହଁ ମୁହାଁ ଧୋଲା ପରେ ଫ୍ରେଶ୍ ଲାଗୁଛେ। ଏ ତ ମଣିଷ ଭଲିଆ ନାଇଁ ଲାଗୁଛେ ଭାଇ। ପ୍ରକାର ମାନେ ଧୁଇଲ୍ ଉଡୁଛେ ରାସ୍ତାରେ। ଏବେ ଆର୍ ଉଡବାନ, ଫିର୍ ବି କାଁ କରବା, ଟିକେ ଧୋଇଦେମୁ ବୋଲି ଭାବନୁ। ଖତରନାକ ଅଛେ। ଲୋକ୍ ଏବେ ଆର୍ ଟିକେ ଟିକେ ଆସୁଛନ୍। 3-4 ବଜେ ତ ଆର୍ ଭିଡ଼ ହେବେ, କେଁ ସମସ୍ତେ ସୁନାବେଡ଼ାରୁ ବ୍ୟାକ୍ କରବେ ଇନକେ ରାସ୍ତାରେ। ବେଲେ ଗଲା ବେଲେ ଦେଖି ଦେସନ୍ ସମସ୍ତେ। ଯିମା। ଗାଡ଼ି ଦେଖ, ଇନୁ ଗାଡ଼ିର ପାର୍କିଂ ଲାଗୁଛେ ଦେଖି। ମାନେ ଏଟା କିଛି ନି ସେ, ମାନେ ସୁନାବେଡ଼ାର ଭିଡ଼ର ଇନ 1% ଖାଲି ଗାଡ଼ି ଅଛେ। ଆଉ ସୁନାବେଡ଼ାରେ କେତେ ତାର 100% ଭିଡ଼ ଥିବା। ଚଲ। ହିରୋ ଆସୁଛେ ପଛାଡ଼େ ଶଶୀ। ଇରା ଉଦେନ ମନକେ ଡାଇରେକ୍ଟ। ଦାଦା ଏବେ ତାଙ୍କର ଘର ଚାଲଲେ, ମୁଇଁ ବି ଆମର ଘର ଚାଲବି। ଭଲସେ ଦାଦା, କେନ୍ତା ଲାଗଲା କହ? ଖୁବ୍ ଦିନର ଇଚ୍ଛା ଥିଲା। ବହୁତ ବଢ଼ିଆ ଲାଗଲା। ବାକି ଭାଇ ସାଙ୍ଗେ ଆଜି ବୁଲିକରି ମାନେ ଗୋଟେ ନୂଆ ଏକ୍ସପିରିଏନ୍ସଟେ। ତାର ସାଙ୍ଗେ ସାଙ୍ଗେ ସବୁଠାରୁ ବେଶୀ ଭଲ ଲାଗଲା ଆମର ବେନିଆ ଧସ୍ ଆଉ ଆମର ମା ସୁନାଦେଇଙ୍କର ପୂଜା। ଆଶା କରୁଛେଁ ଦୁଇ ଭାଇଙ୍କର ଆଜିର ଭିଡ଼ିଓଟା ଭଲ ଲାଗିଥିବା, ନାଇଁ କେଁ? ଯଦି ଭଲ ଲାଗିଥିବା ତ ଭିଡ଼ିଓ ଗୋଟେ ଲାଇକ୍, ସେୟାର ଆଉ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ମୁଇଁ ଫିଲହାଲ ଆମର ଗାଁକେ ଇ ରାସ୍ତାରେ ବାହାରି ପଡ଼ମି। ଚଲ। ଆଉ ଇନୁ ହିଁ ଭାଇ ସାଙ୍ଗେ ଏତ୍କି ଦୂର ଥିଲା ମୋର ସାଥ ଦେବାଟା। ଆଗକେ ବଢ଼ମା। ଚଲ, ମିଲମା ଆର୍ କେବେ। Thank you ଦା, ଭଲସେ ଯିବ। Take care, all the best. ଘର ପହଞ୍ଚିଲେ କଲ୍ କରବ। ଚାଲ। ତାର ମୁଇଁ ଚାଲି ଚାଲି ଆସିଥିଲି, ଆମର ଭାଇ ଭେଟଲେ ହେଲା। ସାଇକେଲ ତିନି ଚାଲୁଛନ୍ ଭାଇ, ଖାଲି ପାଦ ନା, ଦେଖିଲା ବେଲେ ସୁନୀଲ ଖାଲି ପାଦେ କେନ୍ତା ବୋଲଛନ୍, ବୁଝିଲ କି ନି? ସବସ୍କ୍ରାଇବର, କ୍ୟୁଟ୍ ସବସ୍କ୍ରାଇବର। ଆଉ ଖାଲି ପାଦେ ଦିଲେ ବୋଟ୍ ତ ହଜଲା, କାଁ କରବ, ମା ସୁନା ଦେଇଙ୍କର ତାଙ୍କର କୃପା। ଯେ ନେଲା, ନି ତ କିଏ ନିଅନ୍, କିନ୍ତୁ କେନାର ପିକି ପକାଦେଲେ ବୋଧେ ଆର୍ କି। ଚାଲ, ଚାଲିଛୁ ସାଇକେଲରେ, BMW, AC ଲାଗିଛେ। ଚାଲ। ସେ ଲକ୍ଷ୍ମୀ ପୂଜା ଆମର କମକେଡ଼ାରେ ଦେଖ। ଚାଲ। ରାତି ନ ପ୍ରୋଗ୍ରାମ ହେବା, ନାଟ ହେବା। କେତେ ଛୋଟ କ୍ୟୁଟ୍ ସବସ୍କ୍ରାଇବର ବିଚରା ଦେଖିଛନି, କେଦାରନାଥ ଗଲା ହର ବ୍ଲଗ ଦେଖି। କମକେଡ଼ା ତ କାନି ତାହେଲେ ମୁଇଁ ଭାବଲି ଭାଇ ଯା ନା ଘର ଯା, କେଁ ଯେ ହରିୟାଣା, ଆମର ଘର ତ ପାଖେ, ବେଶୀ ଦୂର ନାଇଁ, ମୁଇଁ ଇନ ଲିଫ୍ଟ ମିଲଲେ ଯିବି ନା ଚାଲି ଯିବି ମସ୍ତ। ଆଉ ଭଲ୍ ଲାଗ୍ସି ଫିଲିଙ୍ଗସ୍। ଏ ଦେଖ, ପୈଦଲ ଚାଲିଛେ। ବାକି ଭଲ୍ ଲାଗ୍ସି ଫିଲିଙ୍ଗସ୍ ଗୋଟେ ଅଲଗା ପ୍ରକାର ଭାଇ, ନେଚର କାଣା ଦିଶୁଛେ ନାଇଁ ଦେଖ, ନାଇଁ ହେ? ହେଟା ଆମର ଗାଁ ପାହାଡ଼ ଦିଶୁଛେ ଦେଖ। ଏଟା କମକେଡ଼ା, ରାତିରେ ପ୍ରୋଗ୍ରାମ ଦେଖି ଆସବାର ଅଛି, ହେଟା ବି ବ୍ଲଗ ବନେଇ ପାରେ ସାୟଦ। ତ ଚାଲ ଘର ଯିମା ଭାଇ, ଆର୍ କାଣା କର୍ମା। ବୁଝିଲ କି? ବହୁତ ବଢ଼ିଆ ଲାଗଲା ମା ସୁନାଦେଇଙ୍କର ଯାତ୍ରା ବି, ନେକ୍ସଟ ବ୍ଲଗରେ ତ ଦେଖିଲେ ଆପଣମାନେ। ଦାଦା ତାଙ୍କର ଘର ଗଲେ ନା, ପହଞ୍ଚା ପହଞ୍ଚି ହେବେ, ପାଇକମାଲ ତକ୍ ପାଖାପାଖି ଯାଇଥିବେ ନ, ହେଲା। ମୁଇଁ ବି ପହଞ୍ଚିମି, ମତେ ଆର୍ 10-15 ମିନିଟ୍ ଲାଗ୍ବା, ଯଦି ଚାଲି ଯିମି ହେଲେ 15 ମିନିଟ୍ ଲାଗ୍ବା। ଆଉ କାଁ ଲିଫ୍ଟ ଲୁଫା ଯଦି ମିଲି ଯାଉଛି ବେଲେ 5 ମିନିଟ୍ ବି ନି ଲାଗେ, ପାଖେ 2 କିଲୋମିଟର ନି ହୁଏ। ଚଲୋ। ଚାଲି ଚାଲି ଯିବାର ଗୋଟେ ଅଲଗା ପ୍ରକାର ମଜା। ଆକ୍ଚୁଆଲି 2 କିଲୋମିଟର ଚାଲି ଚାଲି ଏବେ ଯାଉଛେଁ। ଦେଖ, ଶାନ୍ତି ବାତାବରଣ ପୁରା ମସ୍ତ। ଆଉ ଖରା ଟିକେ ଖାଲି କରୁଛେ, ଯେନ୍ଟା କି ପାତ୍ କେ ଦର୍ଦ ଅଛେ ଟିକେ ଟିକେ, ଭଲ୍ ଲାଗୁଛେ। ବାକି ନେଚରରେ ଆମର ଗାଁ ପାଖେ। ଆଉ ମୁଇଁ ଚାହେଁସି ଏଖା ଭାଇ, କିଛି ଗୋଟେ ଲାଇଫରେ ହାର୍ଡ ହଉ। ଆର୍ ଯଦି ହାର୍ଡ ନି ହେବା, ମେହନତ ନି ହେବା ନା, ସକ୍ସେସ୍ କେବେ ନି ନ। କିନ୍ତୁ ଆପଣମାନେ ଦେଖୁନ୍ କେତେ ମେହନତରେ ମୁଇଁ ବ୍ଲଗ ବନାବାକେ ଯାଉଛେ। ମାନେ ଆସ୍ଲା ବେଲେ ଲିଫ୍ଟ ଫିଫ୍ଟ ମାଗିକରି ଆସୁଛେ। ବାପା ଆକ୍ଚୁଆଲି ଯାଇଛନ୍ ଗୋଜର ନାନା ଘର୍, ଦାଦା ନିନ କମନା ଯାଇଛନ୍, ନାଇଲେ ଆନି ଆସ୍ତେ ନ, ବୁଝିଲ। ତ ଦରକାର, ଚାହିଏ ଲାଇଫରେ ହାର୍ଡ ମେହନତ ଦରକାର, ସବୁ ଜିନିଷ ଟିକେ ଦରକାର। ଫାଇନାଲି ଘର ଆସ୍ତେ ଆସ୍ତେ ଟାଇମ୍ ହେଇଗଲା ଇଭିନିଂ। ଆଉ ଚାଲ ଏବେ ଯିମା ଆମେ, ଯେନ ଦେଖାଲି ଆପଣକେ ଲକ୍ଷ୍ମୀ ପୂଜା ଅଛେ ସେନ ରାତିରେ ନାଟ ପ୍ରୋଗ୍ରାମ ଅଛେ, ତ ନାଟ ଦେଖମା ଚାଲ, ଆଉ ତାପରେ ବ୍ଲଗକେ ଏଣ୍ଡ କର୍ମା। ମା ଗଜଲକ୍ଷ୍ମୀ ପୂଜା ଅଛେ ସେନ ଆମର କମକେଡ଼ାରେ ପାଖେ ଏଖା 2 କିଲୋମିଟର, ଯେନ୍ଟା ଚାଲତେ ଆସ୍ଲି ମୁଇଁ ଯେନୁ। ତ ଚାଲ ଯିମା, ନାଟ ଦେଖମା, ଏନ୍ଜୟ କର୍ମା, ଆଉ ତାପରେ ବ୍ଲଗକେ ଏଣ୍ଡ କର୍ମା। ମହାମନ୍ତ୍ରୀ ଗୁଣବନ୍ତ, ତୁମକୁ କଣ ଦେଖାଯାଉନି ମହାମନ୍ତ୍ରୀ, ସେଇ ମାଙ୍କର ପ୍ରତିମୂର୍ତ୍ତି? ହେ, ଏଇ ରାଜ୍ୟର ସମସ୍ତ ଜନପ୍ରଜାମାନେ ପରେ ସେଇ ମାଙ୍କ ପ୍ରତିମୂର୍ତ୍ତିରେ ସମସ୍ତ ନତମସ୍ତକ ହୋଇଯାଉଛନ୍ତି। ହେଲେ ଜାଣିଛ ମହାମନ୍ତ୍ରୀ, ଆଜି ଆମ ରାଜ୍ୟର ଜନପ୍ରଜାମାନେ ଯେତେବେଳେ କୁଶଳରେ ଅଛନ୍ତି, ସବୁ ହେଉଛି ସେ ମାଙ୍କ ଅପାର କରୁଣା। ଫାଇନାଲି ଏଇଟା ହଉଛି ତାର ନେକ୍ସଟ ଡେ। ମୁଇଁ ନେକ୍ସଟ ଡେ ଦିନ ବ୍ଲଗ୍କେ ଏଣ୍ଡ କରୁଛେଁ। ଆଉ କାଲି ରାତି ବହୁତ ବଢ଼ିଆ ଲାଗଲା ନାଟକ। ଆଉ ନାଟକର ନାଁ ଥିଲା ମଧୁର ସପନ ଅଲପ ଦିନ, ମାନେ ମଧୁର ସପନ ଅଲପ ଦିନ, ମାନେ କମ୍ ଦିନ। ବହୁତ ବଢ଼ିଆ ଲାଗଲା। 1-2 ବଜେ ତ ମୁଇଁ ବି ନାଟ ଦେଖିଲି, ତାପରେ ପଲେଇ ଆସଲି। କେଲେ ସୁନାବେଡ଼ା ଚଢ଼ିଥିଲି ତ ଥକି ଯାଇଥିଲି। ବାକି ନାଟ ଲଭର ହେ, ନାଟ କାଲକେ ସେଠି ଯମୁନା ବାହାଲର ନାଟ ବି ଅଛେ ପାଖେ, ତ ଦେଖି ଯିବାର ଅଛେ ମତେ। ଆଉ ନେକ୍ସଟ ବ୍ଲଗ୍ରେ ଯମୁନା ବାହାଲର ବି ବ୍ଲଗ୍ ଆସବା ବହୁତ ଜଲ୍ଦି। ଆଉ ଆଜି ବି ବହୁତ ବଢ଼ିଆ ଲାଗଲା, ଗୋଦସ ବେନିଆ ଧସ ପାଖେ ପାଖେ ବୁଲି କରି ତାର ସାଙ୍ଗେ ସୁନାବେଡ଼ା ମା ସୁନାଦେଇଙ୍କର ଛତ୍ର ଯାତ୍ରା ଦର୍ଶନ କରି କରି ତ ତ ଚଲୋ, ଭିଡ଼ିଓ ଯଦି ଭଲ୍ ଲାଗଲା ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରି ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। मिलते हैं और किसी वीडियो के साथ, तब तक के लिए वंदे मातरम, ଜୟ ମା ସମଲେଇ, ଜୟ ଜଗନ୍ନାଥ।